ହରି ଶ୍ରୀ ହରି ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମ। ତସ୍ମୈ ଶ୍ରୀ ଗୁରବେ ନମଃ। ଜେନା ଗୋ ମାମୁଁ। ପିଲା ଗୋ, ମହାପ୍ରଭୁ ଡାକ ଶୁନବେ କେନେ ବୋଲୁଛେ? ହଁ ମା, ଶୁନବେ ବୁଦା ହରବର ହେଲେ ନାଇଁ ହୁଏ। ସତେ କେଁ? ହଁ, ହଁ, ହଁ। ଡାକମା ତାହେଲେ ଗୋ ପିଲା। ହଁ। ହେନ୍ତା କେଁ? ହଁ ଗୋ ପିଲା, ହେତି ଲାଗି ତ ଆଜି ମହାପ୍ରଭୁ ଜଲଦି ଡାକବାକେ ପଡିଛି। ଇ ମା ଘେ ତାରି ନାରୀ ନା, ଘେ ତାରି ନାନା। ଆରେ ଘେ ତାରି ନାରୀ ନା, ତାରି ନାରୀ ନା। ହେ ତାରି ନାନା, ତାରି ନାରୀ ନା। ଆର୍ ଘେ ତାରି ନାରୀ ନାରୀ ତାରି ନାନା, ତାରି ନାରୀ ନାରୀ ତାରି ନାନା, ତାରି ନାରୀ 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 ନା, ତାରି ତାରି ନାରୀ ନା। ଇ ମା ଘେ ତାରି ନାରୀ ନା, ତାରି ନାରୀ ନାନା, ତାରି ନାନା, ତାରି ନାନା, ତାରି ନାନା ମା। ମା ତ ଆଜା ଭରତେ ଉଡ଼ୁବାନା କର କରୁଣା। ମାଗୋ ସୃଷ୍ଟି ଜାତରୁ ମାତର ସଂଭୂତ। ଆର୍ ଶୂନ୍ୟେ ଶୂନ୍ୟେ ମଘା ଶୂନ୍ୟେ ତ ବାସ, ଶୂନ୍ୟେ ତ ବାସ, ଶୂନ୍ୟେ ତ ବାସ। ଆର୍ ବିକଟାଳ ରୂପ ତୁ ଭୟଙ୍କରୀ, ବିକଟାଳ ରୂପ ତୁ ଭୟଙ୍କରୀ, ସୃଷ୍ଟିକାରିଣୀ ତୁ ପ୍ରଳୟଙ୍କରୀ, ମା ତୁମ ରୂପ ଯୋଗମାୟା। ମାଗୋ ସୁରତ୍ରୀ ଗୋପନ ଦେବୀ ଅନ୍ନପୂର୍ଣ୍ଣା ଭଗବତୀ, ଭଗବତୀ, ଭଗବତୀ ଗୋ। ଭବେ ବୁଡ଼ା ତୋର ବିଜୟ ମନ ଭଗବତୀ ଗୋ। ଆର୍ ତୁ କଲେ କରୁଣା, ମା ମୋର୍ କିଛି ନାଇଁ ଗୁଣା। ଆର୍ ତୁ କଲେ କରୁଣା, ମା ମୋର୍ କିଛି ନାଇଁ ଗୁଣା। ମହାଦେବ। ବାବା ହେ। ମା କାଲିକା ମୋର୍ ମା ଗୋ। ହେ ମୁଁ ତ ନୃତ୍ୟ କରିବି ସଖା। ମାମୁଁ ଗୋ, ମହାପ୍ରଭୁ ଡାକ୍ ଶୁନବେ କେଁ ଯେ ଗୋ ପିଲା? ମୂଲୁରୁ ନାଇଁ ଶୁନବାର୍ ତାହେଲେ ମା। ସତେ ନାଇଁ ଶୁନ? ହେନ୍ତା କେଁ? ହଁ, ହଁ। ତାହେଲେ କେନ୍ତା ଡାକଲେ ଶୁନବେ? ହେଲେ ଗୁଟେ କଥା ସର୍ବପ୍ରଥମରେ କାଣା ଜାନିଛ? ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ଆଚ୍ଛା, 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 ଆଚ୍ଛା। ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ତ୍ୱଂ ସେବା ସର୍ବଶ୍ରେଷ୍ଠା ସର୍ବଶାସ୍ତ୍ରେଷୁ ୟତି। ଆମର ଜନନୀ ଏବଂ ଜନ୍ମଭୂମି ସନ୍ତୁଷ୍ଟ ହୋଇଥିବା ଦ୍ୱାରା ସର୍ବ ଦେବାଦେବୀ ଶାନ୍ତି ହୋଇଥାନ୍ତି। ଖାଲି ମୁଇଁ ଅଶାନ୍ତି ହେସି ଲୋ। କାଏଁ ହେଲା ଯେ? ମତେ ମାମୁଁ କେଉଁ ଶାନ୍ତି ନାଇଁ କରସନ୍ ହେଥିଲାଗି। ସତେ କେଁ? ହେଲେ ଆର୍ ବି କହେସନ୍, ମନ୍ ଜାନସି ବାପ୍। ଆର୍ ମା ଜାନସି ବାପ୍। କଥାରେ ଅଛି ରେ ନନୀ। କାଣା? ମାର ମମତା ପଣତ ଛାଇ। ଆଉ ସୁଖ ଦୁଃଖ ଦୁନିଆର ସରାସରି। ନାଇଁ, ନାଇଁ ଗୋ, ନାଇଁ, ନାଇଁ। ସତେ କା ତମେ ଅଛ? ନନୀ ଲୋ, ଏ ନନୀ, ଶୁନବି କି ନାଇଁ ପଚରା ଯେ ମାମୁଁ ଘରକୁ? ମାମୁଁ ଗୋ, ଶୁନବେ କି ନାଇଁ ଗୋ ପିଲା? ଏ ବହୁ, ଏନ୍ତା ଜିତ୍ରା ଏବେ ନାଇଁ ଶୁନଲା ଲାଗୁଛେ। ହେନ୍ତା କେଁ? ହଏ। ମତେ ବିଶ୍ୱାସ ନାଇଁ ଲାଗବାର, ଶୁନବେ କି ନାଇଁ ଶୁନନ୍ ବୋଲି କରି। ହେଥି ଲାଗି ତ ମତେ ଚିନ୍ତା ପଶିଛେ। କେତେ ଯା? ବୋଲେ ଚଲେ ହେଲା ରେ ଗୋ ମାମୁଁ। ହେବା ନି। ହଏ, ଆଉ ଜଲଦି ହବ, ଡହ ବି କରା ଯାଉଛେ। ହେ, ପାନ୍ ପୁନା ଦରକାର ଭା? ନନୀ ଲୋ, ହଁ। କେନ୍ତା କର୍ମା ତାହେଲେ, ଡାକମା ନାଇଁ କେଁ? ହଏ ଲୋ। ଆରେ ମା ଗୋ ମା। ଆରେ ଡାକୁଛେ ମୁଇଁ ନା ଶୁନୁଛୁ କାଁ? ହେ ମୁଇଁ ଡାକୁଛେ ଗୋ ତତେ, ତୁଇ ନା ଶୁନୁଛୁ ସତେ, ଆର୍ ମୋର୍ ବେଲେ ତୁଇ ଭରି ଗଲୁ କାଁ? ଏ ମା କେନୁ ଗଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? କିଏ ଜାନିଛେ କେଡ଼େ ଉତ୍ପାତ ହେ ମରି ଯାଉଛନ୍। ହେନ୍ତା କେଁ? ସତେ ନନୀ ଲୋ, ତାହେଲେ ଡାକବା ନାଇଁ କେଁ? ମା ଗୋ, ତୁଇ କେନ ଅଛୁଆ? ଏ ମା, ଲୁକି ଦେଲୁ କାଁ? ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ। ଆର୍ ମୋର୍ ବେଲେ ତୁଇ ଭରି ହେଲୁ କାଁ? ଲକ୍ଷ୍ମୀଙ୍କର କିମ୍ବା ସେ ଆମର ଡଲିଙ୍କର ମନସ୍କାମନା ପୂର୍ଣ୍ଣ ହବ ବୋଲେ ଦେଖବା। ଆରେ! ଭଗବାନ ତାଙ୍କୁ ତାଙ୍କର ଦୁଃଖ ନେଇକରି ସୁଖ ପ୍ରାପ୍ତି କରନ୍ତୁ ବୋଲେ ଦେଖବା। ଆରେ! ନାଇଁ, ନାଇଁ ଗୋ, ନାଇଁ, ନାଇଁ। ହଁ, ହଁ ଗୋ, ହଁ, ହଁ। ଏ ମାଦ ଟିକେ ଖାଇଦେ। ହେଲେ ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା, ସେ ଆମର କାହ୍ନା ବାଘର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଦେଖବା। ଆରେ ବାଲା। ତାଙ୍କର ସବୁ ପରିବାର ଖୁସିରେ ରହିଥାନ୍ତୁ ବୋଲେ ଦେଖବା। ଆରେ ବାଲା। ଏଇ ଗ୍ରାମବାସୀ ମାନଙ୍କର ସମସ୍ତ ମାନେ ସର୍ବକାମନା ସିଦ୍ଧି ହଉ ବୋଲେ ଦେଖବା। ଆରେ ବୋ। ମାମୁଁ ଗୋ, ଆର୍ କେତେ ଦୂର ଗାଛିଛେ ବୁଇ ମା ଗୋ, ଆର୍ ତୋର ଗୁଡ଼ିକେ ଜାଗର ମୁଇଁ ଜାଲି। ତୋର ଛୁଆ ବୋଲି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାଶୋରି। ଆର୍ କେତେ ଦୂର ଗାଛିଛେ ମୁଇଁ ମା ଗୋ, ଆର୍ ତୋର ଗୁଡ଼ିକେ ଜାଗର ମୁଇଁ ଜାଲି। ତୋର ଛୁଆ ବୋଲି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାଶୋରି। ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ। ଆର୍ ମୋର୍ ବେଲେ ତୁଇ ମୁର୍ଛି ଧଲୁ କାଁ? ଏ ମା କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ମାମୁଁ ଗୋ, ଗୋଟିଏ ଆଜ୍ଞା ଆସିକି ସଂଜ୍ଞା ପ୍ରଦାନ କରିଛନ୍। ସେ ଆମର ନମିତା ଝିଅଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଦେଖବାର। ଆରେ ବୋ! ଭଗବାନ ତାଙ୍କର, ସେ ନମିତା ଝିଅଙ୍କର ତାଙ୍କର କଣ୍ଠରେ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ପ୍ରଦାନ କରନ୍ତୁ ବୋଲେ ଦେଖବାର। ଆରେ ବୋ! ଭଗବାନ ତାଙ୍କର ଦୁଃଖ ନେଇକରି ସୁଖ ପ୍ରାପ୍ତି କରନ୍ତୁ ବୋଲେ ଦେଖବାର। ଆରେ ବୋ! ଆଉର ବାରେ ନନୀ ଲୋ, ଆର୍ କେନ୍ତା ଡାକଲେ ଶୁନବେ ଯେ? ମାମୁଁ ଘର କୋଡ଼ି ପତ୍ର ନାଇଁ ଯେ। ନା ଗୋ ମାମୁଁ ଗୋ, ଏନ୍ତା ତ ଚିତ୍ରରେ ମା ବି ନା ଶୁନୁଛନ୍ କି ବାବା ବି ନା ଶୁନୁଛନ୍। ନା ଗୋ, କେନ୍ତା ଶୁନବେ ବୋଲୁଛେ? ହେ ବା, ଟିକେ ଭାବ, ଭକ୍ତି, ରସେଇ ବସେଇ ଆର୍ ଫସେଇ କରି ଡାକ ଯେ ଶୁନବେ। କେନ୍ତା ଶୁନବେ? ହଁ। ଏ ବହୁ। ହଁ। ଭାଇଲୋ, ଏନ୍ତା ଚିତ୍ରରେ ବି ନା ଶୁନଲା ଲେଖା ଲାଗୁଛେ। କେନ୍ତା ଡାକଲେ ଶୁନବେ? ଟିକେ ଭାବ, ଭକ୍ତି, ରସେଇ ବସେଇ ଫସେଇ କରି ଡାକଲେ ଶୁନବେ ଲେଖା ଲାଗୁଛେ। ମତେ ଇଟା ଭଲ୍ ନାଇଁ ଲାଗବା। ମହାପୁରୁ ମାନଙ୍କୁ ତ ଭାବରେ ଡାକସନ୍, ତମର କଥା ଭଲ୍ ନାଇଁ ଲାଗବାର ମତେ। ହଁ, ମହାପୁରୁ ମାନଙ୍କୁ ଭାବରେ ଡାକସନ୍, ଭକ୍ତିରେ ଡାକସନ୍, ସ୍ନେହରେ ଡାକସନ୍, ଶ୍ରଦ୍ଧାରେ ଡାକସନ୍। ହେଲେ ମହାପୁରୁ ମାନଙ୍କୁ ଫସେଇ କରି କେନ୍ତା ଡାକସନ୍ ବହୁତ ରେ। ନନୀ ଲୋ, ଏ ନନୀ, ଡାକମା। ମା ଗୋ, ମୋର ମା ଗୋ, ନା ଗୋ ମାଷ୍ଟ୍ର। ମା ଗୋ ମୋର ଜଗତ ଜନନୀ। ଆରେ ମା ଗୋ, ମୋର ମା ଗୋ। ମା ଗୋ ମୋର ସିଂହ ବାଘିନୀ। ସଦାବେଳେ ମତେ ରଖିଥିବୁ ଗୋ, ତତେ ଇଷ୍ଟ ଦେବୀ ମୋରି ଗୋ ସଜନୀ। ଆରେ ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋ ଜଗତ ଜନନୀ। ଆରେ ମା ଗୋ, ମା ଗୋ, ମା ଗୋ ମୋ ବୃନ୍ଦବାଗିନୀ। ହେତିଲେ ମହାପ୍ରଭୁ ନାଇଁ ଶୁନବାର ଆଜି, ଜାନିଛ କି ନାଇଁ, ହେନ୍ତା ଯେନ୍ ଉତ୍ପାତ ହଉଛ। ଯେ ମାମୁଁ ପୁଅ, ସେ ପ୍ରଭୁଙ୍କର ଶ୍ରଦ୍ଧା କେନେ ଜାନିଛ? ଏ ମା, କେନ୍ତେ ଗୋ? ଜାନିଛ? କହମି ତ। କାଁ କରବ, ପଡ଼ୋଶୀ ଇଆଡ଼େ କହେଲେ ଫେର୍ ନା ଧରତି ଯେ ଶ୍ରଦ୍ଧା ବାଲି ଟାକଣା ଆର୍ କେନ୍ କେନ୍ ନିକି ଯାଏତା। ମାମୁଁ ଗୋ, ଆର୍ ମନ୍ଦାର ମାଲେ ମାଗେ ସୁଖୁସି, ତୁକୁଲା କାଗିତି ସୁବସି, ପକତର ଭାବେ ଯାଏ ସୁରତି, ମାଗୋ ମୋ ଜଗତ ଜନନୀ। ଆର୍ କାଁ ପୂଜା ମୁଇଁ ତତେ ଦେବି, ନାଇଁ ପାରୁଛେ ଗୋ ମୁଇଁ ଜାନି, ରଡ଼ି ରଡ଼ି କେତେ ଡାକୁଛେ ଗୋ, ଆଖି ଝରୁଛେ ମୋର୍ ଆଖିର୍ ପାନି। ମତେ କୁଡ଼େ ଗାଡ଼ି ତୁଇ ନାଇଁ ଦେବୁ ଗୋ, ଯୁଗ ବୋଲି ମତେ ଭାବିଥିବୁ ଗୋ, ଆର୍ କୁଡ଼େ ଗାଡ଼ି ମତେ ନାଇଁ ଦେବୁ ଗୋ, ଯୁଗ ବୋଲି ମତେ ଭାବିଥିବୁ ଗୋ, ସିନ୍ଦୁର ନଡ଼ିଆ ମୁଇଁ ଦେବି ଗୋ ଗାଡ଼ି। ଆର୍ ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋ ଜଗତ ଜନନୀ। ଆର୍ ମା ଗୋ, ମା ଗୋ, ମା ଗୋ ମୋ ସିଂହ ବାଘିନୀ। ଆର୍ ମା ଗୋ, ମା ଗୋ, ମା ଗୋ ମୋ ଜଗତ ଜନନୀ। ନନୀ ରେ, ମହାପ୍ରଭୁ ଆମର୍ ଡାକ୍ ଶୁନଲେ କି ନାଇଁ? ଯଦି ବି ନାଇଁ ଶୁନଲେ ବୋଇଲେ ଆର୍ କେତେ ଭାବ ଭକ୍ତିରେ ଡାକମା। ଯଦି ନାଇଁ ଶୁନଲେ ବୋଇଲେ ମାମୁଁ ଘରକୁ କହ ଯେ, ଆର୍ ମୁଇଁ ଘରକେ ଯିମା ନାଇଁ ଲୋ ବନି। ସତେ କେ? ଯାଉଛେ ମାମୁଁ ଲୋ, ବହୁ ଏନ୍ତା ଲାଗୁଛେ। କେନ୍ ଜାଗା ମାମୁଁ? ଏନ୍ତା ଡାକି ଡାକି କି ଥକି ଗଲୁନ, ପଛେ ନି ଶୁନର କାଁ ରେ ମା? ଆମେ ଯାଉଛୁ ଯିମୁ ନା। ହଏ। ଯିମା ନାଇଁ କାଁ? ଏନ୍ତା ହେଲେ ଚାଲ ଲୋ, ଚାଲ। ଚାଲ, ଆମର କେଲେ ବହୁ। ଚାଲ, ଆମର କେଲେ ବନି। ଚାଲ। ହଏ, ମତେ କାଁ ହେଲା ଯେ ନେତା, ତତେ ନେବା। ଆମର ଗଲା ହେଲା ବେଲେ ତୁଇ ପଛାଡୁ କାଁ ଡାକି ଦେସୁ? କାଁ କରବ ରେ ମା, ମୋର ପଛାଡୁ ଡାକବାର ବସରା ଅଛେ। ହଁ। 51 ଲୋକ ଆମେ ଯିମୁ ନା। ଯେ ଯିବାଟା ଯିବ ସତ୍ କଥା। ହଁ ଗୋ। ଏ ଘରର ତୁମେ କିଏ ଗୋ? ମୁଇଁ ଆମର୍ ଘରର ମାଲିକେ ନାଇଁ। ତମେ ମାଲିକେ ନେ? ହଁ। ଏ ଆମା କାଁ କାଁ କରସ? ଆମର୍ ଘର ଚଲାସି। ଘର ଚଲାସ? ହଁ। ଆର୍ କାଁ କରସ? ଲାଟ୍ରିନ୍ ବାଥରୁମ୍ ସଫା କରସି। ଆର୍ କାଁ କରସ? ଖର୍ସି ଜଗଡ଼ା ପକାସି। ଆର୍ କାଁ କରସୁ? ଭାତ ତୁନ ରାନ୍ଧସି। ବୁଆ ପୁରା ହେ ଭାତ ତୁନ ରାନ୍ଧସୁ ପୁରା, ପୁରା ତମର ଥିର୍ ପରେ ନେ ଛାଡ଼େ ଗୋ ପେଚ୍ କରସି। ହଏ, ହେଥିର୍ ଲାଗି ହଗୁଥିସି, ଖାଉଥିସି, ଖାଉଥିସି, ହଗୁଥିସି। ଖାଉଥିସୁ, ହେଟା ବୋଲା? ହଁ। ଠିକ୍ କରସୁ ରେ ମା, ହେକେ ନମ୍ବର କରସୁ। ହେଟା ଆମର୍ ଘର ଚଲାସି। ହେନ୍ତା କେଁ? ତମେ ମୋରେ ବାରିଆଡ଼ର ପୁଲା ମଠିଆ ପରେ। କିଏ କହେ ରଇଖିଆ? ଏ ରେ, ଇମାନେ ତ ହେନ୍ତା ବୋଲୁଥିଲେ। ବୟସ ଗଲାନ ହେତା। ହେଟା କିଏ କହେଲା ଗୋ? ଯେ ଯିବା ନା ଯିବା ସତ୍ କଥା। ହଏ। ହେଲେ ତମର୍ ନେ ମୋର୍ କାମ୍ ନାଇଁ ନା ଗୋ। କାଣା ସେ ଅଛେ ଗୋ? ତମର୍ ବହୁ ନେ, ତମର୍ ବହୁ ନେ। ମା, ମୋର୍ ବହୁ ନେ ତମର୍ କାଁ କଥାବାର୍ତ୍ତା? ତମର୍ ବହୁକେ କହିଦେବ ଛ। ସତେ କେଁ? ମାମୁଁ ଡାକୁଛନ୍ ବଲବ ଯ। ଦେଖ, ଡାକ ଦେମି ଫି। ହଏ। ଜାନାଲ ବହୁଲା, ମୋର୍ ବାଘ ବିଜେନ କରି ମୁଡ଼ି ଫୁସ୍କି ଲଲା ବହୁଲା, ବହୁ। କାଁ ହେଲା ଲୋ ନାନୀ? ମାଇଲା, ଆସ ତ ଲୋ, ଆସ ତ। ଏ, କାଁ ହେଲା ଲୋ କହ ତ? ମାଇଲୋ, ମନେ ପରେ ଘରର କାମ ନାଇଁ ନା। କାହାନେ କାମ ଅଛି? ତମନେ ପରେ ଘରର କେତେ କଥାବାର୍ତ୍ତା ଅଛି ଲୋ ମୋର ସୁନା, ମୋର ଗେହ୍ଲେଇ, ମୋର ମାର୍କୁ ମାଜୁ। ମନେ କାମ ଅଛି। ତାହେଲେ ମାମୁଁ ଘରକୁ କହିଦେମା। ପଚର। ନା ଗୋ ପିଲା, ଇଆଡ଼େ ଆସ ତ ଟିକେ, କାଁ କାମ ଅଛି ଯେ? କାଁ କାମ ଅଛି? ନା, ତମେ ଇନର କିଏ ଯେ କାଁ କାମ ଅଛି ଯେ କହୁଛ? ଏ ବୁହାଡାଙ୍ଗରା ମୁଇଁ କିଏ ଯେ ନେ ସୁର୍ ବାବାର କେ? ନାଇଁ। ହେନାର ମୁଇଁ ପୁଝାରୀ ଆଗୋ। ପୁଝାରୀ ଯେ କାଁ କରସ? କାଁ କରସି? ଘଟି ହଲାସି। ଲାଜ ନାଇଁ, ରଇଖିଆ। ହଏ। ହେଥି ଲାଗି ତୁଇ ହଲେ ହଲେ ଶୁଖି ଗଲୁ। କାଁ କରବୁ ରେ ମା, ଦିନକ ତିନ୍ ଥର ଚାର୍ ଥର ହଲଉଛେଁ ଘଟି। ନାଇଁ ସୁଖମି ହେଲେ। ତତେ ଉପାସ ନାଇଁ କର, ମନ୍ଦିରକେ ନାଇଁ ଯା ବୋଇଲେ ମାନସୁ? ନାଇଁ କଲେ ମତେ ଫେର୍ ଉପାସ ନାଇଁ ଭଲ୍ ଲାଗେ ଯେ। ଏ ବାବୁ। ବାଧ୍ୟ କରବାକେ ପଡୁଛେ। ମନ୍ଦିରର ପୂଜାରୀ ଅଛନ୍ ପରେ ରୋ। ହେନ୍ତା କାଁ? ତମର ନା ଆର୍ ଗାଁ ଟିକେ ଯେପରି କହେବ, ହେ ମହାପ୍ରଭୁ ନେ ପାନ୍ କାଁ ରୁକମି ଗୋ। ସତେ କାଁ? ହଁ, ହଁ। ମାମୁଁ ଗୋ, ତାହେଲେ ନା କହିଦେମି। ହଁ, ହଁ, ହଁ। ଆର୍ ତୁମର ମନ ଆର୍ ଧ୍ୟାନ ଦେଇକରି ଶୁଣୁଥିବ କି ପିଲା। ଏ ମା, ତମକୁ ଦେଖଲା ବୋଲେ ଦେଇ ଦେଇଛେ। ଏ ନନୀ, ନା କହିଲେ ମହାପ୍ରଭୁ ଆମ ଡାକ ଶୁନମି କାଁ ପଚର ତ? ଶୁନେ ଦେଖ ପିଲା। ହଁ ଗୋ, ପର୍ଦା ପିଟି ହେଇ ପଡ଼ବେ ଗୋ। ହେନ୍ତା ହେଲେ ପିଲା ଗୋ। ହଁ। ତମର ବହଟାକେ ଟିକେ ଧର ଦେ, ନା କହିଦେଲେ ତମର ମନକୁ ପାଇବା। ହଁ, ହଁ, ଠିକ ଅଛି। ହଁ, ହଁ, ହଁ। ମାମୁଁ ଗୋ, ନା କହିଦଉଛେ, ଆର୍ ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁଁ ଗୋ ମୋର୍। କେଡ଼େ ଉତ୍ପାତ ମରି ଯାଉଛନ୍। ମାମୁଁ ଗୋ, ମୋର୍ ନାଁ ଯଦି ପଚରଉଛ, ହଁ, ହଁ। ଏ ପିଲା କହୁଛେ ଖୁଲି। ଏ ମା, କହିଦେ, କହିଦେ। ଏ ମାମୁଁ ଶୁଣୁତା ଗୋ, ଶୁଣୁତା ଗୋ। ମାମୁଁ ଗୋ, ମୋର୍ ନାଁ ତ ଅଲଗା ଅଛି ଗୋ ପିଲା। ହେଲେ ହେ ରସିଆ ପିଲାମାନେ ମତେ କାଁ ବୋଲି ଡାକସନ୍ ଜାନିଛ? କାଁ ବୋଲି ଗୋ? ଆରେ ଡାକସନ୍ ମତେ ଇ ମୋର୍ ଗଲାର ମାଲି। ଆରେ ମା, ବୋଲବେ ନେ, ବୋଲବେ ନେ। ଏ ମାମୁଁ ଶୁଣୁତା ଗୋ, ଶୁଣୁତା ଗୋ। ଆର୍ ଡାକସନ୍ ମତେ ଚହଟ ମଲି। ଆହା! ମାମୁଁ ଗୋ, ହେନ୍ତା ହେଲେ କହିଦଉଛେଁ ଗୋ ପିଲା। ଆହା! ଆର୍ ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁଁ ଗୋ ମୋର୍। ଜାନି ଜାନି ନା ପଚାର, ହଏ ଗୋ ମୋର୍ ମାମୁଁ ଗୋ ମୋର୍, ଏ ପିଲା କହୁଛେ ଖୁଲି। ମାମୁଁ ଶୁଣ ତ ଗୋ, ଶୁଣ ତ ଗୋ। ଡାକସନ୍ ମତେ ଚହଟ ମଲି। ଏ ପିଲା ଶୁଣ ତ ଗୋ, ଶୁଣ ତ ଗୋ। ଡାକସନ୍ ମତେ ମଲି ଆଲି। ଭାର, ଆର୍ ହଉଛ ଗୋ ହରବର। ତମେ ତ ପଡ଼ାଲ ଭାର, ହଉଛ ଗୋ ହରବର। କହିଲେ ଯାଇ ନାଇଁ ତ ସମ୍ପୁରି। ମାମୁଁ ଗୋ, ଆର୍ କହିଦେଲେ ନାଇଁ ଯତ ଭୁଲି। ମାମୁଁ ଗୋ, ଏ ପିଲା ଶୁଣୁଥାଅ ଗୋ, ଶୁଣୁଥାଅ ଗୋ। ନାଁଟା ମୋର ମୋଦିଆନି। ଏ ମାମୁଁ ଶୁଣୁଥାଅ ଗୋ, ଶୁଣୁଥାଅ ଗୋ। ଡାକ୍ତର ମତେ ଚହଟ ବୋଲେ। ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା, କାଣା ଜାନିଛ? ମାମୁଁ ଗୋ, କହିଦେମି ସତେ। ମାମୁଁ ଗୋ, ଆର୍ ନାଁଟା ମୋର୍ ଯଶୋବନ୍ତ, ମାଙ୍କିଜାରେ ଘର। ଆର୍ ପଞ୍ଚାୟତ ଆମର ମାମୁଁ ସତେ କଲା ପଥର। ଆର୍ ନାଁଟା ମୋର୍ ଯଶୋବନ୍ତ, ମାଙ୍କିଜାରେ ଘର। ଆର୍ ପଞ୍ଚାୟତ ଆମର ମାମୁଁ ସତେ କଲା ପଥର। ଆର୍ ଥାନା ଆମର ମାମୁଁ ଅଟେ ସରପୁର, ଥାନା ଆମର ମାମୁଁ ଅଟେ ସରପୁର। ମନ କଲେ ଆଇବ ବୁଲି। ନାଇଁ କହ ରେ ବା। ଆର୍ ଥାନା ଆମର ମାମୁଁ, ଆର୍ ଅଟେ ସନପୁର। ଆହା। ଏ ପିଲା ଆଇବ ବୁଲି। ଆରେ! ମାମୁଁ ଗୋ, ଯଦି ଦିବ ତମକୁ କାଣା ଦେମୁ ଜାନିଛ? ଏ ମା, କାଣା ଦେବ ଗୋ? ଆମର ନନୀ। ଆହା। ଆର୍ ତମକୁ ଦେବେ ରସମହୁଲି। ଆଗଲା ତୁମେ କେ ସତୀ ଯିବାରେ ମା। ହେନ୍ତା କାହେଁ ରେ, ଆମର ନନୀ କେନ୍ତାଟା ଜାନିଛ? କେନ୍ତାଟା? ଆର୍ ଆମର ନନୀ ସେ ଗୁଲାପି ଗାଲି। ଇଟା ସେ ତମର ନନୀ। ହଁ। ଆଗେ ମୋର ନନୀ। ହେନ୍ତା ନାଇଁ ଗୋ ପିଲା, ଏ ମାମୁଁ ଶୁଣୁଥାଅ ଗୋ, ଶୁଣୁଥାଅ ଗୋ। ଆର୍ ଡାକ୍ତର ମତେ ଚହଟ ବୋଲି। ମାମୁଁ ଶୁଣୁଥାଅ ଗୋ, ଶୁଣୁଥାଅ ଗୋ। ଡାକ୍ତର ମତେ ଗଜାର ଆନି। ହେତିର୍ ନାଇଁ ଶୁନଲେ ମହାପ୍ରଭୁ, ମୁଇଁ ଇହାଦେ ଜାନଲି ନ। ହଁ। ମାମୁଁ ଗୋ, ଏନ୍ତା ହେଲେ ଶୁନବେ କାଁ? ନାଇଁ କାଁ? ହେଲା, ହେଲା ବେଲକେ, ହେଲା, ହେଲା ବେଲକେ, ମଲକି ଦଉଛେ ଆର୍। ନା। ଜେନ ନନୀ ଲେ, ଗୁଟେ କଥା ଲୋ ବନି। ମୋର୍ ନାଁ ତ କହିଦେଲି ନା, ଯେନ୍ ପଚରାଲି ମାମୁଁ ଘରେ। ଆର୍ ହେଲା କାଁ ଯେ, ଯ ପଛରେ ଗିରା ବଜ। ମାମୁଁ ଗୋ, ହେଲା କି ନାଇଁ ଗୋ? ମନ ନି ହେବା ତାର୍ ରେ ମା। ମା, କେନ୍ ଗଲେ ନାଇଁ ଛାଡ଼ବା? ଆଁ? କେନ୍ ଗଲେ ଛାଡ଼ବା? ଆଜି କାଲି ଆର୍ ଚାର୍ ଆଙ୍ଗଲିଆ ନି ଚଲବା ନ ରେ ମା। ଚାର୍ ଆଙ୍ଗଲିଆ ମାନେ? ସେ ଭୁଟ ଭଟୁ ଆର୍ ନି ଚଲବା। କେନ୍ ଚଲୁଛେ? ଆଜି କାଲି ସେ ଲମ୍ବାଟା। ତତେ ଲାଜ ନାଇଁ। ସେ ଆଧାର କାର୍ଡ, ଆଧାର କାର୍ଡଟା କହ, ଆଧାର କାର୍ଡ, ହଁ। ହେ ବହୁ। ବହୁ ଲୋ, ହେନା ପରେ ନି ଚଲେ ରୋ। କେନ୍ ନା ଚଲବା? ଇକା ଆସିଛ, ଇନ ନା ପରେ କହେଲେ ମାମୁନେ ଛାଡ଼ବେ। ଇନ ନା କହେଲେ ଯାଇ। ହଏ। ସତେ କେଁ? ହଁ, ହଁ। ଇନ ନା କହିଦେମା ତାହେଲେ ନାଇଁ କେଁ? ହଏ ରୋ। ସତେ। ନନି ଲୋ। ଓ। ସତେ କହେମା। ହଁ, ଚିନ୍ତା ନା କର, ମୁଇଁ ଅଛେଁ। ହେନ୍ତା କେଁ? ଆର୍ ଶୁଣ ବିଦୁଷ ଘେ। ଆର୍ ରାଧା ଅକ୍ଷର ସାରାଂଶ। ନନି ଲୋ, କହେମା ତାହେଲେ ମାମୁଁ ଘରକୁ ନାଇଁ କାଁ? ସତେ? ହେନ୍ତା କେଁ? ମାମୁଁ ଗୋ, କହିଦେମା ତ, ଶୁଣ ବିଦୁଷ ଘେ। ରାଧା ଅକ୍ଷର ସାରାଂଶ। ରା ଅକ୍ଷରେ ରାରି ଅର୍ଥକୁ ବିଚାରି। ରା ଅକ୍ଷରେ ନାରୀ ଅର୍ଥକୁ ବିଚାରି, ଅର୍ଥକୁ ବିଚାରି। ନନି ଲୋ, ଆର୍ ଧା ଯେ ଗୋଟେ ପୁରୁଷ। ଶୁଣ ବିଦୁଷ ଘେ। ରାଧା ଅକ୍ଷର ସାରାଂଶ। ମାମୁଁ ଗୋ, ତୁମେ ମୋର୍ ମାମୁଁ କାଁ? ମାମୁଁ ଗୋ ବଏଲି। ଇଟା ତମର ମାମୁଁ। ହେନ୍ତା ନାଇଁ ସେ। ଆର୍ ରାମ ମୁକ୍ତି ଧାମ ଧା ଯେ ଗମନ। ରାଧା ଅଟେ ଆରାଧନା। ପୁଣି ରାଧା ଅର୍ଥ ବିଶାଖା ନକ୍ଷତ୍ର। ଅଥର୍ବ ବେଦରେ ସିନା। ରାଧା ଆମେ ରାଧା ଯେ କହିଛେ। ଆଚ୍ଛା, ଆଚ୍ଛା। ରାଧା ମିଶି ରାଧା ଯେ କହିଛି, ରାଧା ଯେ କହିଛି। ମାମୁଁ ଗୋ, ଆର୍ ବାୟୁ ପୁରାଣ ରହସ୍ୟ। ଶୁଣ ବିଦୁଷ ଘେ। ରାଧା ଅକ୍ଷର ସାରାଂଶ। ଆର୍ ଗୁଟେ କଥା କାଣା ଜାନିଛ ଗୋ ମାମୁଁ? କହମି ତ, ସତ କହିଦେମି। ଆର୍ ରା ଅକ୍ଷରକୁ ଉଚ୍ଚାରଣ କଲେ ଗତି ହୁଏ ପ୍ରାପତି। ଧା ଅକ୍ଷରରେ ରହି ଗଲେ ଥାଚେ ନିଦାନ, ଥାଚେ ନିର୍ବାଣ, ଥାଚେ ନିର୍ବାଣ। ନନି ଲୋ, ଆର୍ ଅର୍ଥକୁ କରେ ପ୍ରକାଶ। ଶୁଣ ବିଦୁଷକେ। ରାଧାକ୍ଷର ସାରାଂଶଂ। ନନି ଲୋ, ଆର୍ ଗୁଟେ କଥା କାଣା ଜାନିଛ? ଆମର୍ ଗାମା ଦାଦା ଘରକେ ଦେଖ, ଆର୍ କହ କି ସୁଦାମ ନାୟକ ଅଧମ। ଉଗ୍ରସେନଙ୍କର ଗୁରୁ। ଚରଣ ତାଙ୍କର କୋଟି ନମସ୍କାର। ଏ ଶିକ୍ଷା ତାଙ୍କର କୃପାରୁ। ବ୍ରହ୍ମ ବୈବର୍ତ୍ତ କୃଷ୍ଣ ଜନ୍ମ ଖଣ୍ଡ। ବ୍ରହ୍ମ ବୈବର୍ତ୍ତ କୃଷ୍ଣ ଜନ୍ମ ଖଣ୍ଡ, କୃଷ୍ଣ ଜନ୍ମ ଖଣ୍ଡ। ମାମୁଁ ଗୋ, ବ୍ରହ୍ମ ବୈବର୍ତ୍ତ ପୁରାଣ କୃଷ୍ଣ ଜନ୍ମ ଖଣ୍ଡରେ ଅଛି। ହେଲେ ତାର ଅଧ୍ୟାୟ କେତେ ଜାନିଛ? କେତେ ଗୋ? କହମି ତ। ହଁ, ହଁ। ଆର୍ ଅଧ୍ୟାୟ ଯେ 39। ଶୁଣ ବିଦୁଷକେ। ରାଧା ଅକ୍ଷର ସାରାଂଶ। ନନି ଲୋ, ଏ ନନି, ଗୁଟେ କଥା ଲୋ ବନି, ମାମୁଁ ଘରକୁ ଇହାଦେ ଯେନ୍ କହିଦେଲେ, ହେଲା କାଁଯେ ପତ୍ରିକାରେ କିରେ ଆବୋ ଯୋ। ମାମୁଁ, ହେଲା ପିଲା। ହେଲା ବୋଲେ ନେଇ ଛାଡ଼ବେ ଯୋ, କହବ ଯୋ। କେନ୍ତା ସେ ନାଇଁ ଛାଡ଼ବ ପିଲା, ସମୟ ଆବି ଗଲାନ। ହେ, ମୁନୁ ନି ହେଇପାରେ। କାଁ ହେଲା ଯେ ନାଇଁ ହେଇପାରୁଛେ? ଆଜି ନାଇଁ ହୁଏ। ତୋତେ ଯେବେ କହିଲେ। ଏନ୍ତା କାଏଁ? ଆଗେ ଦେଖମା। ଯେ ମାମୁଁ ଗୋ, କାଁ କଲା ତମକୁ କହୁଛୁ ଜାନିଛ ଗୋ ପିଲା? ଆରେ ହେଇଛେ ଓଙ୍କାର ଲାଗୁଛେ ଡର। ଆର୍ ଗଲା ବେଲେ ମତେ ଆର୍ କେ ବାବୁ ଚୁର। ହେ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର୍ ମାମୁଁ ଗୋ। ଏ ମୋର୍ ହକିରିଆ 6 କେଜି ଗୋ। ଆର୍ ନେଇ ଛାଡ଼ ଗୋ। ଆର୍ ନେଇ ଛାଡ଼ ଗୋ ଖଣେ ଦୂର। ଆର୍ କାହିଁକି ସେ ଅନ୍ଧାର ଲାଗୁଛେ ଡର, ଗଲା ବେଲେ ମତେ ଘେମାକୁ ଚୁର, ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ବ କୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ବ କୁଡ଼େ ଦୂର। ତୋର୍ ବାହା ତଲେ ବୁଡ଼ିଆ ମାରୁଛେ, ତୋର୍ ବାହା ତଲେ ବୁଡ଼ିଆ ମାରୁଛେ, ହେ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ବ କୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ବ କୁଡ଼େ ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁର୍ ପିଲେ ମା ବଡ଼ଖେନ ପତିଆ ଉଠେଇ ନେବେ କଇନୁ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁର୍ ପିଲେ ମା ବଡ଼ଖେନ ପତିଆ ଉଠେଇ ନେବେ କଇନୁ। ତୋର୍ ବାହା ତଲେ ମୁଡ଼ିଆ ମାରୁଛେ, ତୋର୍ ବାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ବ କୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ବ କୁଡ଼େ ଦୂର। ନନି ଲେ ଗା, ଗୁଟେ କଥା ଲୋ ବନି, କାଣା ଜାନିଛ? କହେମି ତ, ନାଇଁ କହେ ନ ଥାଉ। ହେଲେ ଗୁଟେ କଥା, ଆର୍ ଫୁଲ୍ ଫୁଟିଥିଲା ଭମରା ମାନେ, ଗୁତି ତନ ଜାବୁଗା। ସକାଲ ପାଖୁନ୍ ପାଖୁନ୍ ଚୁମି ନେବେ ମୁଖୁ କେ କି ନାଇଁ ବର୍ଷା। ଆର୍ ଫୁଲ୍ ଫୁଟିଥିଲା ଭମରା ମାନେ, ହୁତି ତନ ଜାବୁଗା। ସକାଲ ପାଖୁନ୍ ପାଖୁନ୍ ଚୁମି ନେବେ ମୁଖୁ କେ କି ନାଇଁ ଆମର ଶାଖା। ସେଇ ରାମାୟଣ କଥା ଜ୍ଞାନ କରିଛ। ରାବଣ କେଡ଼େ ବଡ଼ ଲୋକଟେ, ସେ ଗୋଟିଏ ବ୍ରାହ୍ମଣ ପୁତ୍ର, ସେ ବି ହଉଛେ ଗୋଟିଏ ବ୍ରାହ୍ମଣ, ଜାଣିଛ କି ନାଇଁ? ମୋର ଆଡ଼େ ଦେଖ, ଆଙ୍କୁରା ଟୁରି କେନ୍ ଆଡ଼େ ନାଇଁ କର। ହଁ, ରାବଣ ହଉଛେ ଗୋଟିଏ ବ୍ରାହ୍ମଣ ପୁତ୍ର, ତାର ଗୋଟିଏ ଗୋଟିଏ ମୁହୂର୍ତ୍ତକେ ଗୋଟିଏ ଗୋଟିଏ ରୂପ ବାହାରସି, ଜାଣିଛ କି ନାଇଁ? ଗୋଟିଏ ମୁହୂର୍ତ୍ତରେ ଗୋଟିଏ ରୂପ। ହଁ ଲୋ ନନୀ, ସତେ। ହେଲେ ସେ ତାକେ ବାଲି ଚାପି ଦେଇଥିଲା। ବାଲି ହଉଛେ କିଏ? ରାବଣ ନୁ ସେ ସାନ ହେବା ବୟସ୍କରେ, ବୟସରେ ସାନ ହେବା। ହେଲେ କାଁ କରବ? ଜିମ୍ ଯାଉଥିଲା, ଜିମ୍ ଯାଉକି ଜାଣା କରି କାଁ କରବ, ତାର ଜିମ୍‌ଟା ତାର ତାକତଟା ରହେଲା କାଁ? ସେ ଚାପି ଦେଇଥିଲା। ହେନ୍ତା ଯଦି ଗର୍ବ ଅହଙ୍କାର କରବ, ସବକୁ ଯଦି ମୁଁ ଡରାମି ବଲବ, ନାଇଁ ସେ ରାମଚନ୍ଦ୍ର ଭଗବାନ ସେଇ ରାବଣଙ୍କୁ ଯେନ୍ତା ଧ୍ୱଂସ କରିଥିଲେ, ହେନ୍ତା ସବକୁ ମୁଇଁ ନାରଖାର କରମି ବୋଲିକିରି କେତେବେଲେ ନାଇଁ ଭାବବ। ମନୁ ଆର୍ କେହେ ନାଇଁ ନ ବୋଲିକିରି ନାଇଁ ଭାବବ, ଜାନିଛ କିନି? ଆର୍ କେନ୍ତା କରି ଆମେ ଏକେଲା ଯିମୁ ନେଇ ଛାଡ଼ ଗୋ ଗଣେଶ୍ୱର। ଜାନିଛ? ଆର୍ କେନ୍ତା କରି ଆମେ ଏକେଲା ଯିମୁ ନେଇ ଛାଡ଼ ଗୋ ଗଣେଶ୍ୱର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ ନେଇ ଛାଡ଼ ଗୋ ଗଣେଶ୍ୱର। ନନି ଲୋ। ନାଇଁ ଯିବେ, ତମେ ଧରି ନାଇଁ ପାରବାର, କେନ୍ତା କରବେ ଛୁଆର ବୁଆ, ଛୁଆ କାନ୍ଦଲେ। ନନି ଲୋ, ଏ ନନି, ଗୁଟେ କଥା ଲୋ ନନି। କାଣା? ବବଲି ବାଘ ଭଉଣୀ ଆସିକି କହିଛନ୍ତି ତାଙ୍କୁ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ, ଆନନ୍ଦ ଦେବା। ହରି ବୋଲ। ତାଙ୍କୁ ସେଇ ମା ବାଗ୍ଦେବୀ ବୀଣାପାଣି ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ, ଆନନ୍ଦ ଦେବା। ହରି ବୋଲ। ନନି ଲୋ, ହେଲେ ଗୁଟେ କଥା କାଣା ଜାନିଛ? କା କଥା? ସଭାୟଂ କୋଟିଲିଙ୍ଗ ସଭା ସମୁଦ୍ର ତତ୍ତ୍ୱ। ଆଚ୍ଛା, ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ହଁ, ହଁ। ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛେ। ମା କେନ୍ କେନ୍ ଲୋ? ଋକ୍, ସାମ୍, ଯଜୁର୍, ଅଥର୍ବ, ଚାରଟା ଯେତେ। ଏଟା ତ ଚାରି ବେଦ କହେସନ୍। ହେଟା ନାଇଁ ସେ ଲୋ ବନି। ନାଇଁ ସେ। ଚାରି ଧର୍ମ ଯେନ୍ ପରିପୂର୍ଣ୍ଣ ହୋଇକରି ଅଛେ। ହେଟା ନାଇଁ ସେ ନନି ଲୋ, କେନ୍ଟା ଜାନିଛ? କେନ୍ଟା ଲୋ? ସତ୍ୟ, ଶାନ୍ତି, ଦୟା, କ୍ଷମା, ଦିଅ ଚୁମ୍ମା। ନାଇଁ ସେ, ହେନ୍ତା ନାଇଁ ସେ ଲୋ ବନି। ସତ୍ୟ, ଶାନ୍ତି, ଦୟା, କ୍ଷମା ଚାରି ଧର୍ମ ତ ପରିପୂର୍ଣ୍ଣ ହୋଇକରି ଅଛେ। ହେଲେ ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନୌକା ଦରକାର। ସତେ କେଁ? ଇ ସଭା ସମୁଦ୍ର ପାରି ହେବା ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ଇ ସଭା ସମୁଦ୍ରରେ ପାର ହେବା ଲାଗି ଗଲେ ବହୁ ମୁଡ଼ ଗାଜି କରି। ବହୁତ ଟୁରି ଯେତେ ଜାନିଛନ୍ ନାଇଁ କହନ, ହେନ୍ତା ନାଇଁ ସେ ଲୋ ବନି। ହେଲେ କଳି ଯୁଗରେ ପାରି ହେବା ଲାଗି ଗଲେ କେନ୍ ନୌକା ଦରକାର କହିଦେମା। କେନ୍ ନୌକା ଲୋ? ସେଥିର୍ ଲାଗି କବି କଥାଟି ଲେଖିଛନ୍। କାଁ ବୋଲି? ନନି ଲୋ, ସଭା ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନତମସ୍ତକ ଦରକାର। ସତେ କେଁ? କିମ୍ବା କଳି ଯୁଗରେ ପାରି ହେବା ଲାଗି ଗଲେ ସେ ପ୍ରଭୁ ନାଇଁ, ସେ ପ୍ରଭୁ ହରି ନାମ ଶବ୍ଦ ଜପିକରି ଆମକୁ ଆଗକେ ଯିବାର ପଡବା। ଓହୋ। ସତେ ଲୋ ବନି, ସେଇ ପ୍ରଭୁ ହରି ନାମ ଶବ୍ଦ ଜପିକରି ଆଗକେ ଯିବାର ପଡବା। କେନ୍ତା ପ୍ରକାର ଜାନିଛ? କେନ୍ତା ପ୍ରକାର ଲୋ? କହମା ତାହେଲେ, ଆର୍ ଭଜୁ କେ ନା ରାମ ନାମରେ କୁମର, ବୋଲୁ କେ ନା ରାମ ନାମ। ଆର୍ ଭଜି ନ ପାରିଲେ କଳ ଚନ୍ଦ୍ରମାରେ, ଆର୍ ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଞ୍ଚା ରଖିବ ପାଚିଲା, ଆର୍ ଦେବ ଯେ ଦାରୁଣ ଦୁଃଖ। ଆରେ ପାଗଳା ମନ। ସେ ପ୍ରଭୁଙ୍କୁ ଯଦି ନାଇଁ ଜପଲୁ, ପ୍ରଭୁ ଯଦି ଦୟା ଆଶୀର୍ବାଦ ନାଇଁ କଲେ, ଆର୍ ସଦା କାନ୍ଦୁଥିବୁ ରାତି ଦିନରେ, ଆରେ ପାଗଳା ମନ ମୋର ମୂଢ଼ ଜ୍ଞାନ। ନନୀରେ, ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଭଜି ନ ପାରିଲେ କୁଳ ଚନ୍ଦ୍ରମାରେ ଭାଙ୍ଗିନେ ବକାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଞ୍ଚା ରଖିବ ପାଚିଲା ଦେବ ଯେ ଦାରୁଣ ଦୁଃଖ। ଆରେ ପାଗଳା ମନ। ନୀତି ଭଜୁଥାନ୍ତି ହରି ନାମରେ, ନୀତି ଭଜୁଥାନ୍ତି ହରି ନାମରେ। ଆରେ ପାଗଳା ମନ, ପାଗଳା ମନ। ହେଲେ ଗୁଟେ କଥା ମାମୁ, କାଣା ଜାନିଛ? କହେମି ତ, ମାତାର ଗର୍ଭରୁ ଯେନ୍ତା ଏକଲା ଆସିଥିସୁଁ ଲୋ ବନି, ତମେ ବି ଶୁନ, ହେନ୍ତା ଗଲା ବେଲେ ଏକଲା ଯିମା। ଜାନିଛ କି ନି? ଯେନ୍ତା ଉଲଗ୍ନ ଅବସ୍ଥାରେ ଆସିଛୁଁ, ହଁ, ହେନ୍ତା ଉଲଗ୍ନ ଅବସ୍ଥାରେ ଯିମା, ଜାନିଛ କି ନି? ମିଛ ମାୟା ସଂସାର। ଆର୍ କେହି ନୁହେଁ କାହାର, ଖାଲି ମୋଟା ଆବରି ଯାଉଥା। ନାଇଁ, ସେ କେହି ନୁହେଁ କାହାର, ସତ୍ କଥା ହେଟା। ନିଜେ ବି ଭାବବାରଟା ଖରାପ ଆଏ, ଜାନିଛ କି ନି? ଇଟା ମୋର୍ ଧନ ସମ୍ପତ୍ତି, ଇଟା ମୋର୍ ଛୁଆ ପିଲା, ଇଟା ମୋର୍ ଦଦା ଭାଇ, ଇଟା ମୋର୍ କୁଟୁମ ବାଟୁମ, ଇଟା ମୋର୍ ସାଙ୍ଗ ସାଥୀ ବୋଲିକରି ଯଦି ନିଜର ଭାବବ ବଏଲେ, ସେ ନାଇଁ, ସେ ନିଜେ ଲାତ ମାରସି, ଜାନିଛ କି ନି? ନନି ଲୋ, କାଁକେ ଜାନିଛ? ଆର୍ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ଉଲଗ୍ନ ହୋଇ। କିହେ ନାଇଁ ତୋର୍ ସାଙ୍ଗେ ବାବୁରେ, ଚଳି ଯିବା ତୋର୍ ଦୁଇ। ଆରେ ମୂଢ଼ ଜ୍ଞାନ। ଥରେ ଭଜ ଗାଇଲେ ରାଧେ କୃଷ୍ଣରେ, ଥରେ ଭଜ ଗାଇଲେ ରାଧେ କୃଷ୍ଣରେ। ଆରେ ପାଗଳା ମନ, ପାଗଳା ମନ। ନନି ଲୋ, ଆର୍ କେତେ ବୁଝେ ବୁଝେ ବୁଝାମା ଲୋ ବନି। ଓ, ଯେ ନେଇ ଛାଡ଼ବେ ନାଇଁ ଯେ। ମାମୁ ଗୋ, ମତେ ଜର ହେଲାନ ପିଲା, ନାଇଁ ଛାଡ଼, ମୁଇଁ ଯିମି ନ। ଜର ହେଲେ ଯେ କାଣା ହେଲା ଗଲା, ନାଇଁ ହେଇ ପାରେ। କାଁ ହେଲା ଯେ? ବୋଲ ନାଇଁ ହେଇ ପାରେ ଆଜି। ହେ ବନି ହେଇ ପାରେ ବୋଲୁଛନ୍, ନି ବୋଲୁଛନ୍ ଲୋ। ସତେ କାଁ? ହଁ। ତାହେଲେ କେନ୍ତା କରମା ଲୋ ବନି? ହେତି ଲାଗି ତ ଚିନ୍ତା ପଶିଛେ। ହେନ୍ତା କାଁ? ବନେ ଛନେ ହେଲାନ। ବନେ ଛନେ ହେଲାନ। କାଁ କରମା? ସାଡ଼େ ମହାପୁରୁକୁ ଡାକରା ଦେଲେ ବି ମହାପୁରୁ ନାଇଁ ଶୁନବାର୍ ନ। ସତେ କେଁ? ମାମୁ ଗୋ, ଯେନ୍ତା ସେନ୍ତା କେନେ ଛାଡ଼ ଗୋ ପିଲା, କାଁ ମା ବଳ। ବୋଲ ନାଇଁ ହେଇ ପାରେ। ହେ, ନୁ ଛାଡ଼ି ଗିରାବ। ନାଇଁ ହୁଏ। ମାମୁ ଗୋ, ନେଇ ଛାଡ଼ନ ଗୋ ପିଲା। ହେନ୍ତା କାଁ? ଯେ ମାମୁ ଗୋ, ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ଆହା, ଦେଖ ମୋର୍ ପରୀ ଯେ। ଆଗି ଦେଖ ତ ଘା। ଆର୍ ଜଲଦି ଆସ ଗୋ ଭୁଲା ଘରକେ ଯିମୁ। ବିଚରାର ଉସ୍ତାଦ। ଜାନୁଛ ତ, ମାମୁଁ ଗୋ, ମାମୁଁ ଗୋ, ସତ ନାଇଁ ଛାଡ଼ବ ତ ଗୋ ପିଲା। ହଏ ଗୋ, ହଏ ଗୋ, ମୋର୍ ଢୁଲିକିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିକିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। କେତେ ଅନ୍ଧାର ଲାଗୁଛେ ଗଟର, କେତେ ଅନ୍ଧାର ଲାଗୁଛେ ଗଟର, କେନ୍ତା କରି ଆମେ ଏକେଲା ଯିମୁ? ତୁମର ନାଁ ଟିକେ କହିଦିଅ ବୋଲଛ। ନନିଲ, ସେ ଆମର ଋତିକ, ଶ୍ରୁତି ଏବଂ ସୁସ୍ମିତାର ମନସ୍କାମନା ପୂର୍ଣ୍ଣ ହଉ ବୋଲି ଆନନ୍ଦ କୁମାର। ଭଗବାନ ତାଙ୍କର ଦୁଃଖ ନାଇଁ କରୁ, ସୁଖ ପ୍ରାପ୍ତି କରନ୍ତୁ ବୋଲି ଆନନ୍ଦ କୁମାର। ସେଇ ମା ମାନଙ୍କର ତାଙ୍କର ସଦା ସର୍ବଦା ଖୁସିରେ ଜୀବନ ଯାପନ ବିତି ଯାଉ ବୋଲି ଆନନ୍ଦ କୁମାର। ଆଉର ବାରେ, ଆର୍ କେନ୍ତା କରି ଆମେ ଏକେଲା ଯିମୁ? ମାମୁଁ ଗୋ, ହଏ ଗୋ, ହଏ ଗୋ, ମୋର୍ ଢୁଲିକିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିକିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ମାମୁଁ ଗୋ, ନାଇଁ ଛାଡ଼ ନ, ଯିମୁ ନା। ଏ ଦେ, ତମର ବାବୁ ଗୁଟେ ଆଇଲାନ। ତମେ କେନ୍ତା ସବୁବେଳେ କଣ ମିଶି ହେଲୁ ଗୋ? ନନି ଗୁଟେ ଆଇଲାନ ପରା। ଏ ବହୁ। ଗୁଟେ ଚେହେରା ଦିଶୁଛେ ଗୋ। କେନ୍ତା ହେବା? ହେନ୍ତା ନାଇଁ ସେ, ଆର୍ ଘରେ ମୋର ନାକି ପତି ଗସ୍ତକେ ଯାଇଥାନ୍ତି ମାମୁଁ ଗୋ। ଲାଗୁଅଛେ ବଡ଼ା ଡର, ମୋର୍ ପିଲା ଗୋ, ଲାଗୁଅଛେ ବଡ଼ା ଡର। ଆର୍ ନନି ଆମର କହିଦେଲେ ଦାଦା ତାକର ଜାନି ଗଲେ ପିଲା ରେ। ଦେବେ ଗୋ କେନ୍ଦୁ ପାହାର, ମୋର୍ ମାମୁଁ ଗୋ, ଦେବେ ଗୋ କେନ୍ଦୁ ପାହାର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ମହୁରୀ ରସ ତମକୁ ପିଲେଇକି ଦେମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିକିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିକିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ଏନ୍ତାଟା ବୋଲିକରି ଆମେ କେଭେ ଜାନିଛୁଁ? ହଁ, ନନି ଲୋ, ନାଇଁ କହନ, ତମର ଲାଗି ଛୁଆ ଏନ୍ତା ହଉଛେ ଜାନିଛ? ତମେ ନାଇଁ ଖୁଆବାର ପିଆବାର କିନି, ହେଥିର୍ ଲାଗି କାନ୍ଦୁଛେ। ନନି ଲୋ, ସେ ଆମର ଆରାଧ୍ୟାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଦେଖବାର, ତାଙ୍କର ଚଳା ପଥରେ ପୁଷ୍ପବୃଷ୍ଟି ହଉ ବୋଲେ ଦେଖବାର, ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲେ ଦେଖବାର, ସେଇ ଶିଶୁର କଣ୍ଠରେ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ପ୍ରଦାନ କରନ୍ତୁ ବୋଲେ ଦେଖବାର। ଆହୁରି ବାରି ନନି ଲୋ, ଏ ନନି, ଆର୍ ଗୁଟେ କଥା, ଇ କୁମ୍ଭପୁରର ପିଲାମାନେ ଜୁଗିଥିସନ୍ ସବୁଠାନେ ମାମୁଁ ଗୋ। ହେସନ୍ ଗୋ ବଡ଼ା ଲମ୍ଭାର ପିଲାରେ, ହେସନ୍ ଗୋ ବଡ଼ା ଲମ୍ଭାର। ଆର୍ କହେ ଦିଲୀପ କୁମାର ଝାରମୁଡ଼ାରେ ତାକର୍ ଘର ପିଲାରେ। ଲାଗୁଅଛେ ବଡ଼ା ଡର, ମୋର୍ ମାମୁଁ ଗୋ, ନେଇ ଛାଡ଼ କୋଡ଼େ ଦୂର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ଜଗି ମଗି କରି ଗୋ ପେଟେ ଖୁଆମୁ। ହଏ ଗୋ, ହଏ ଗୋ, ମଧୁରୀ ଗା ମାମୁଁ। ନେଇ ଛାଡ଼ ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମଧୁରୀ ଗା ମାମୁଁ। ନେଇ ଛାଡ଼ ଆମେ ଘରକେ ଯିମୁ। ହେ ମାମୁଁ ଗୋ, ଯା ହେଲା ହେଲାନ, ଆର୍ ଆମେ ଯାଉଛୁ ଯିମୁ ନ ଗୋ ପିଲା, ମୋର୍ ଦାଦା ଆସି ହେବେ ନ ଗୋ ମାମୁଁ। ହଁ, ହଁ, ଠିକ୍ ଅଛେ। ହଏ। କାହାରି ମନକେ ଉନା କରସ, ହେନ୍ତା ହେସି ସ୍ୱାମୀ ସ୍ତ୍ରୀ ବିଷୟରେ। ଝଗଡ଼ା ଟିକେ ଟିକେ ହେସି। ହଏ, ହଏ, ଆଚ୍ଛା, ନା, ନାଇଁ, ନାଇଁ, ଚାଲ, ଯିମୁ। ହଏ, ସତେ କନା ଗୋ ମାମୁଁ। ହେନ୍ତା ଟିକେ ଟିକେ କଥାକେ ନେଇକି ରୁଷନ୍ କାଁ ଗୋ? ହଏ, ଯେନ୍ତା କରି ହେଲେ କେଜି ତ ଟିକେ ଦେବ ଉଧାର ହେଲେ ମାଗବା। ନନି ଲୋ, କାଁ ବୋଇଲେ ଲୋ ବନି? ନାଇଁ ବୋଲୁଛନ୍ ଗା, ଆମେ ଯିମା ନ, ମୋର୍ ଦାଦା ଆସି ହେଲେନ। ନାଇଁ ବୋଲୁଛନ୍, ସତେ କାଁ? ଯେ ଯାହା ହେଲାନ ହେଲାନ, ଯାଉନ ଯିମା ନ ନା ଲୋ ନନି। ଆଁ? ଜାନଲି ନ ମୁଇଁ, ହେତିର୍ ଲାଗି ଇଟା ଗୁଟେ ଗଲା। ଇଟା ହେତିର୍ଟା ଗଲା। ନନି ଲୋ, ଆର୍ ଚାଲ୍ ତା ଯିମା ନ ନନି। ହେ ଗଲା ଯମୁନାକେ ଯିମା ପାନି ଲୋ, ଆର୍ ଚାଲ୍ ତା ଯିମା ନ ନନି। ମାଗୋ, ମୁଇଁ ପାନି ବୋଲେ ବୁହି ନାଇଁ ପାରେ ଭାଇ। କାଇଁ ହେଲା ଯେ ଲୋ ନନି? ମୋର୍ ଅଣ୍ଟା ଦରଜ ହଉଛି ଲୋ। କେନ୍ କାଁ ଖାଇଲ ଯେ ଅଣ୍ଟା ତୁମର ଦରଜ ହଉଛେ? କାଲକା ମୁଇଁ ଯମୁନାକେ ପାନି ଯାଇଥିଲି, ଆର୍ ମୋର୍ ପା ଫିସିଲି ଗଲା। ହଏ। କେତେ ଯା? ସଟି ପଡ଼ିଲ ବହୁ। ଅପରେସନ ହେଇଛେ। ଯେ କେତଟା ଟିଚ୍ ପଡ଼ିଛେ? 90-95ଟା ଖଣ୍ଡେ ପଡ଼ିଛେ। ହଁ, କେନ୍ତା କରି ବଞ୍ଚିଲୁ ଯେ ବଡ଼ କଥା। ଆଇଛ। ହଏ, ଆଇଛନ୍। ଆର୍ ଚାଲ୍ ତା ଯିମା ନ ନନି। ଗଲା ଯମୁନାକେ ଯିମା ପାନି ଲୋ।